Hello student, welcome to my class. ଦେଖ ପିଲେ, ଆଜି ଆମର୍ 2 ନମ୍ବର ଡେ ଏ। ସେକେଣ୍ଡ ଡେରେ ଆମେ କାଣା ପଢ଼ମୁ ସେଟା ଦେଖ। ସେକେଣ୍ଡ ଡେରେ ଆମେ ପଢ଼ମୁ ପିଲେ ଅକ୍ଷର ଶିକ୍ଷା। ଅକ୍ଷରର କେତେଟା ଜାନବା, ତମେ ଜାନିଛ ନା ହୋ, ମୁଇଁ ତମକେ ଖାଲି ଟିକେ କ୍ଲିୟର୍ କରି ବୁଝାବାକେ ଟ୍ରାଏ କରୁଛେଁ। ଏକ୍ଚୁଆଲି କେନ୍ତି କେନ୍ତି କିନା ହଉଛେ ସବୁ ସିଷ୍ଟମ୍ ମାନେ ଯେ, ହେଲା। ଅକ୍ଷର ଶିକ୍ଷା ଦେଖ, ଅକ୍ଷର ଶିକ୍ଷାରେ କାଣା ଅଛେ? ଆମେ ଜାନସୁଁ A for apple, B for ball, C for cat, D for dog। ଇଟା ଆମେ ସମସ୍ତେ ଆଗରୁ ପଢ଼ି ସାରିଛୁଁ, ବୁଝିପାରଲ କି ନି? ମୁଇଁ ତମକେ ଆପାରେ ରିକଲ୍ କରିଦେବାକେ ଚାହୁଁଛେଁ। ଦେଖ, ଅ ଫର୍ ଅରଟ, ଆ ଫର୍ ଆତ, ଇ ଫର୍ ଇଟା, ଏନ୍ତା ବି ଆମେ କହିପାରମୁ। ଅ ରେ ଆମେ ଅରଟ କହେସୁଁ, ଆ ରେ ଆତ କହେସୁଁ, ଇ ରେ ଇଟା କହେସୁଁ, ହେଲା। ଆରୁ ଗୁଟେ ଇ ଅଛେ, ଦୀର୍ଘ ଇ, ଯେନ୍ଟା କି ଇଟା ଦୀର୍ଘ ଇ ରେ ଇସ କହେସୁଁ, ଉ ରେ ଉନ କହେସୁଁ, ହେଲା। ଆରୁ ଗୁଟେ ଉ ଅଛେ, ହ୍ରସ୍ୱ ଉ, ଦୀର୍ଘ ଉ, ଦୀର୍ଘ ଉ କେ ଉଣା କହେସୁଁ, ଋ ଫର୍ ଋଣ କହେସୁଁ, ଏ ରେ ଏକ କହେସୁଁ, ଐ ରେ ଐରାବତ, ଓ ରେ ଓଟ, ଆର୍ ଔ ରେ ଔଷଧ। ଇଟା ତ ଆମେ ସମସ୍ତେ ଜାଣିଗନୁ, ହେଲା। ତାପରେ ଦେଖ, କଲମ, ଖଟ, ଗଛ, ଘର, ଇଟା କ, ଖ, ଗ, ଘ ରେ ଏନ୍ତା ସବୁ, ଇଟା ସବୁ କିଛି ଲେଖା ହେଇଛେ, ବୁଝିହେଲା? ଇଟା ତମକେ ଗୁଟେ ବହିର ରେଫରେନ୍ସ ଦଉଛେଁ ପିଲେ, ସମସ୍ତେ ଜାନସନ୍, ଇ ସବୁ କ୍ରେଡିଟ୍ ସେ ବହିକେ ଦିଆଯାଉଛେ, ହେଲା। ଆମେ ଓଡ଼ିଆ ଜାନବାଟା, ଇଂଲିଶ ଜାନବାଟା ସେ ବହି ଉପରେ ଡିପେଣ୍ଡ ଏ ପିଲେ। ଆର୍ ସେ ବହି ହେଲା ଆମର୍ ଛବିଲ ବର୍ଣ୍ଣବୋଧ, ଛବିଲ ମଧୁ ବର୍ଣ୍ଣବୋଧ ଜାଣା ବି କହେସନ୍, ହେଲା। ସେ ବିଲେଇ ବାଲା ବହି ସମସ୍ତେ ଛୋଟ ବେଲେ ପଢ଼ିଛ, ହେଲା, ଆମର୍ ଫଣ୍ଡାମେଣ୍ଟାଲ ବହି, ହେଲା, ବର୍ଣ୍ଣବୋଧ ବହି, ଠିକ୍ ଅଛେ। ଦେଖ, ଇଟା ସବୁ ଲେଖା ହେଇଛେ। ଇଟା ଲେଖବାର୍ ରିଜନ୍ କାଣା ଏ? ଦେଖ ପିଲେ, ମୁଇଁ ତମକେ ଇଟା ବୁଝାବାର୍ ଲାଗି ଲେଖ୍ଲି ଯେ ଆମେ ସମସ୍ତେ ଜାନିଛୁଁ ଯେ ଅ ରୁ ଔ ତକ୍ ସବୁ ୱାର୍ଡ଼ ଅଛେ, କ ରୁ ହ ତକ୍ ବି ସମସ୍ତ ୱାର୍ଡ଼ ମାନେ ଅଛେ, ହେଲା, ସବୁ ୱାର୍ଡ଼ ମାନେ ଅଛେ, ହେଲା। ତମେ ଯେହେତୁ ଛୋଟ୍ ବେଲେ କିଛି ପଢ଼ି ନାଇଁ, ଇଛନ୍ ତମର୍ ମାଇଣ୍ଡରେ ହେତ୍କି କିଛି ବି ହେଇନାଇଁ ନା, ହେଲା, ମେଟ୍ରିକ୍ କ୍ଲାସ୍ ପାଖାପାଖି ଆସିଗଲ ନା, 8-9 କ୍ଲାସ୍ ଯେତେ ବି ପଢ଼ୁଛ ତମେ, ଇନ କାଣା କରବାକେ ପଡ଼ବା ପିଲେ, ତମକେ ଟିକେ ସ୍ପିଡ଼ଲି ଜାନବାକେ ପଡ଼ବା ଯେ କେନ୍ ଲଗେ କେନ୍ତା କେନ୍ତା ଚେଞ୍ଜେସ୍ ହଉଛେ, ଠିକ୍ ଅଛେ। ତ ଦେଖ, ମୁଇଁ ତମକେ କେନ୍ ଜିନିଷ୍ ବୁଝାବାର୍ ଲାଗି ଚାହୁଁଛେଁ ସେଟା ଦେଖ। ଇନକେ ଗୁଟେ ୱାର୍ଡ଼ ଅଛେ ପିଲେ, ଇ। ଇ ରେ ଦେଖ, ଇସ ବୋଲି ଗୁଟେ ୱାର୍ଡ଼ ଅଛେ, ହେଲା। ଉ ରେ ଉଇ ବୋଲି ଗୁଟେ ୱାର୍ଡ଼ ଅଛେ, ରୁ ତି, ଇ ନାଇଁ, ହଁ, ଉ ରେ, ହ୍ରସ୍ୱ ଉ ରେ, ଆଉ ଇଟା ରୁ ନାଇଁ ସେ ପିଲେ, ମୁଇଁ ମିଷ୍ଟେକ୍ରେ ଭୁଲ୍ କହିଲି। ଦୀର୍ଘ ଉ, ହ୍ରସ୍ୱ ଉ, ଇଟା ହେଲା ଦୀର୍ଘ ଉ, ଦୀର୍ଘ ଉ ରେ ଉଣା ବୋଲି ଗୁଟେ ୱାର୍ଡ଼ ଅଛେ, ହେଲା। ତମେ ଲାଇଫ୍ରେ ଯେତେବେଲେ ବି ଉଣା ବୋଲିକିନା ଗୁଟେ ୱାର୍ଡ଼ ଦେଖବ, ସେ ଲଗେ ତମେ ଭାବି ପାରୁଥିବାର ଅଛେ, ତମର୍ ମାଇଣ୍ଡ ଥି ଥିବାର ଅଛେ ଯେ ଇଟା ଦୀର୍ଘ ଉ ୟୁଜ୍ କରାହେଇଛେ ବୋଲିକିନା। ତମେ ଯେତେବେଲେ ଉଇ ବୋଲିକିନା ଫ୍ୟୁଚର୍ରେ ପଢ଼ବ, ସେଥି ତମର୍ ମାଇଣ୍ଡ ଥି ଆସିଯାଉଥିବାର ଅଛେ ଯେ ହ୍ରସ୍ୱ ଉ ୟୁଜ୍ କରାହେଇଛେ ଆର୍ ହ୍ରସ୍ୱ ଇ ୟୁଜ୍ କରାହେଇଛେ ବୋଲିକିନା। ହେଥିର୍ ଲାଗି ଇମ୍ପୋର୍ଟାଣ୍ଟ। ଦେଖ, ଇଟା ହେଲା ଇସ ବୋଲି ଗୁଟେ, ସରି, ଇସ ବୋଲିକିନା ଗୁଟେ ୱାର୍ଡ଼ ହେ ପିଲେ ଇଟା, ବୁଝିପାରଲ? ଇଟା କାଣା ଏ? ଇସ ବୋଲି କରି ଗୁଟେ ୱାର୍ଡ଼ ହେ। ଇଟା କାଣା? ହଲ ଲଙ୍ଗଲ କରଲେ ଯେନ୍ ନଙ୍ଗଲ ୟୁଜ୍ କରସନ୍ ପିଲେ, ସେନ ଇସ ରହେସି, ହେଲା। ସେନ ଗୁଟେ ପାର୍ଟସ୍ ରହେସି ଯେନ୍ଟାକେ କି ଇସ କହେସନ୍, ବୁଝଲ? ଇଟା ହେଲା ସେ ଇସ ଏ, ହେଲା। ଇସ ୱାର୍ଡ଼ ନେ ଇନ ମୂର୍ଦ୍ଧନ୍ୟ ଷ ଲାଗିଛେ ଆରୁ ଦୀର୍ଘ ଇ ଲାଗିଛେ। ଇ ଜିନିଷଟା ତମକେ ମନେ ରଖବାକେ ପଡ଼ବା। ଦେଖ, ଋଣ ୱାର୍ଡ଼ରେ କାଣା ଲାଗିଛେ? ଅଣ ଲାଗିଛେ ଆର୍ ରୁ ଲାଗିଛେ। କେନ୍ ରୁ ଲାଗିଛେ, ସେଟା ଇନକେ ତମକେ ମନେ ରଖବାକେ ପଡ଼ବା, ହେଲା। ଏ ଫର୍ ଐରାବତ, ଓ ଫର୍ ଓଟ, ଇଟା ତ ଜାନିଛୁଁ, ଲେକିନ୍ ଔ ଫର୍ ଔଷଧ। ଆମେ ଯେତେବେଲେ ଔଷଧ ବୋଲିକିନା କହେମୁ, ତ ତମର୍ ମାଇଣ୍ଡ ଥି ଥିବାର ଅଛେ ଯେ ଇ ଲଗେ ମୂର୍ଦ୍ଧନ୍ୟ ଷ ଲାଗିଛେ ବୋଲିକିନା, ବୁଝିପାରଲ କି ନି? ତ ତମେ ଯେତେବେଲେ ଏକ୍ଜାମ୍ରେ ଲେଖବ କି ଯେନ ବି ଲେଖବ, କି ଯଦି ଔଷଧ ଲେଖ ବୋଇଲେ ତମକେ ଇ ଲଗେ ସାଙ୍ଗେ ସାଙ୍ଗେ ମାଇଣ୍ଡରେ ରିକଲ୍ କରିକିନା ଲେଖବାର ଅଛେ ଯେ ଇ ଲଗେ ମୂର୍ଦ୍ଧନ୍ୟ ଷ ଲାଗ୍ବା ବୋଲିକିନା, ବୁଝିପାରଲ? ସେନ୍ତି ଇ ଲଗେ ଦେଖ, କମଲା, ଇ ଲଗେ କେନ୍ ଲ ଲାଗବାର୍ କଥା ସେଟା ତମକେ ମନେ ରଖବାକେ ପଡ଼ବା। ଖଟ, ଗଛ, ଘର, ହେଲା, ଚକ, ଛତୁ, ଜଟ, ଝରଣା, ଇଟା ସବୁ କାଣା ଗୁଟେ ଗୁଟେ ୱାର୍ଡ଼ ଏ, ଯେନ୍ କି ଆମର୍ ବ୍ୟଞ୍ଜନ ବର୍ଣ୍ଣ ସହିତ ମିଶିକିନା ଅଛେ, ଇଟା ଲେଖା ହେଇଛେ ସେ ହିସାବରେ, ବୁଝିଲା? ତାପରେ ଆସଲା ଟଗର, ଠକ, ଡଙ୍ଗା। ଦେଖ, ଇ ଯେନ୍ ଡଙ୍ଗା ୱାର୍ଡ଼ଟା ଲେଖା ହେଇଛେ ପିଲେ, ଆମେ ଗୁଟେ ଡ ଏନ୍ତା ରହେସି ଆର୍ ଗୁଟେ ଢ ଏନ୍ତି ରହେସି, ଆର୍ ଗୁଟେ ଲାଷ୍ଟକେ ଗୁଟେ ଢ ରହେସି ଆର୍ ଗୁଟେ ଢ ରହେସି, ହେଲା, ଡ ଆରୁ ଢ ରହେସି, ଯେନ୍ନ କି ତଲେ ଗୁଟେ ଗୁଟେ ବିନ୍ଦୁ ଲାଗିଥିସି। ତ ତମେ ଯେତେବେଲେ ବି ଡଙ୍ଗା ଲେଖବ, ତ ସେ ଡ ର ତଲେ ଏନ୍ତା ବିନ୍ଦୁ ଦେଇକିନା ଲେଖବ, ହେଲା। ତମେ ଯେତେବେଲେ ବି ଢମଣା ଲେଖବ ଫ୍ୟୁଚର୍ ନେ, ତ ତାର୍ ତଲେ ତମେ ଇନକେ କାଣା ବିନ୍ଦୁ ଦେଇକିନା ଲେଖବ, ହେଲା, ଇ ଲଗେ ସେ ବିନ୍ଦୁ ଦେଲା ଜିନିଷ୍ ମାନେ ଢମଣା, ବୁଝି ହେଲା? ହେଲା, ମୁଇଁ ତମକେ ବୁଝାବା ଲାଗି ସବୁ କିଛି କହୁଛେଁ, କେନ୍ ଲଗେ ମିଷ୍ଟେକ୍ ହେଲେ ମତେ କରେକ୍ଟ କରବ, ହେଲା। ଥଲି, ଦରଜି, ଧନୁ, ନଈ। ନଈ ବଲେ ଦେଖ ପିଲେ, ରିଭର୍‌କେ ବି ନଈ କହେସନ୍, କି ଜାଣା ବି କହନ୍, ହେଲା। ହଁ, ଜାଣା ବି କେଁ ଯେ କହେବେ, ରିଭର୍‌କେ ନଈ କହେସନ୍, ବୁଝି ହେଲା? ତ ଇଟା କାଣା ଏ ଯେ ନଈ ଅଛେ, ଇ ଲଗେ ହର୍ସ୍ୱ ଇ ନାଇଁ ଲାଗବାର୍, ଦୀର୍ଘ ଇ ଲାଗିଛେ, ଇଟା ତମକେ ମନେ ରଖବାକେ ପଡ଼ବା, ହେଲା। ପଥର ଲେଖା ହେଇଛେ ଇନକେ, ଫୌଜ ଲେଖା ହେଇଛେ, ବଗ, ଭଜନ, ହେଲା। ଜ ଦେଖ, ଇଟା ଇ ଲଗେ ଦୁଇ ପ୍ରକାର ଜ ଅଛେ ଆମର୍ ବ୍ୟଞ୍ଜନ ବର୍ଣ୍ଣ ଥି, ତ ଭଜନ ଥି ଏନ୍ତା ଜ ଲେଖା ହେସି। ମକା, ଜଅ। ଜଅ ବଲେ କାଣା ପିଲେ? ଗୁଟେ ଶସ୍ୟର ଜିନିଷ୍ ଏ, ହେଲା, ଗୁଟେ ଶସ୍ୟ, ଗୁଟେ ସିଡ୍ ଜିନିଷ୍ ଏ ଇଟା, ହେଲା। ତ ଜଅ ଥି ଇ ଜ ନି ଲେଖା ହୁଏ, ଇ ଲାଷ୍ଟ ବାଲା ଜ ଲେଖା ହେସି, ବଡ଼ ଜ, ହେଲା। ବର୍ଗୀୟ ଜ, ଅବର୍ଗୀୟ ଜ ଏନ୍ତା ରହେସି, ବୁଝିପାରଲ? ତାପରେ ଆସଲା ରଥ, ନଲ। ନଲରେ କାଣା ହେସି ପିଲେ? ବଡ଼ ଲ ନି ଲେଖା ହେବାର୍, ଯେନ୍ ଲ ର ଲାଞ୍ଜ ରହେସି, ଏନ୍ତା ଲ ନି ଲେଖା ହେବାର୍, ଛୋଟ୍ ଲ ଲେଖା ହେଇଛେ, ବୁଝିପାରଲ? ତ ତମକେ ଇଟା ମନେ ରଖବାକେ ପଡ଼ବା। ନଲକୂପ ଲେଖଲ ବଲେ ତମକେ ଇ ଲ ୟୁଜ୍ କରବାକେ ପଡ଼ବା, ବୁଝଲ? ଟାୱାର, ଶଗଡ଼ ଗାଡ଼ି, ହେଲା, ହଲ ଗାଡ଼ି ଯେନ୍ଟା କହେସନ୍, ଶଗଡ଼ ଗାଡ଼ି, ହେଲା। ସମସ୍ତେ ଜାନିଛ ଶଗଡ଼ ଗାଡ଼ି ବଲେ କାଣା, ଲେକିନ୍ ଇନକେ କେନ୍ ସ ୟୁଜ୍ କରାହଉଛେ ପିଲେ? ତାଳବସ୍ୟ ୟୁଜ୍ କରାହଉଛେ। ଇଟା ତମକେ ମନେ ରଖବାକେ ପଡ଼ବା, ପ୍ରାକ୍ଟିସ୍ କରବାକେ ପଡ଼ବା। ତମେ ଛୋଟ୍ ବିଲେ ଯେତେବେଲେ ପଢ଼ଲ ବର୍ଣ୍ଣବୋଧ, ସେତେବେଲେ କାଣା ହେଲା, ଇ ସବୁ କିଛି ତମ ମାଇଣ୍ଡ ନି ଦି, ବଟ୍ ଏବେ ମାଇଣ୍ଡ ନି ଦେଲେ ନାଇଁ ହେଇପାରେ, ତମର ମାର୍କ କଟିଯିବା। ତମେ ଯଦି ଏନ୍ତା ଶଗଡ଼ ଗାଡ଼ି ଲେଖିଦବ, ହେଲା, ଏନ୍ତିକିନା ଶଗଡ଼ ଲେଖିଦବ, ତାଲବସ୍ୟ ୟୁଜ୍ କରବା ଜାଗାତି। ହଁ, ତାଲବସ୍ୟ ୟୁଜ୍ କରବା। ତାଳବସ୍ୟ ୟୁଜ୍ କରବା ଜାଗାତି ମୂର୍ଦ୍ଧନ୍ୟ ସ କି ଦନ୍ତ ସ ଲେଖିଦେଲ, ଇ ଲଗେ ଦନ୍ତ ସ ଲେଖା ହେଇଛେ କି ମୂର୍ଦ୍ଧନ୍ୟ ସ ଲେଖିଦେଲ ବଲେ ସେଟା ମିଷ୍ଟେକ୍ ହେଇଯିବା। ତମକେ ତାଳବସ୍ୟ ଏକା ଲେଖବାକେ ପଡ଼ବା, ତେନେ ଯାଇକିନା ମାର୍କ ମିଲବା। ଇଟା ଦେଖ, ହ ତି ହଲ କରାହେଇଛେ, ହଲ କରିବା, ଚାଷ କରିବା ଲେଖସୁଁ କି ନି, ସେ ଲଗେ ତମକେ ବଡ଼ ଲ ଲେଖବାର ଅଛେ। ସପୁରୀ, ସପୁରୀ କାଣା? ଗୁଟେ ଫ୍ରୁଟ୍ସର ନାଁ, ପାଇନାପଲ୍ କହେସନ୍ ଯେନ୍ଟାକେ ଇଂଲିଶ ତି। ତ ସେ ସପୁରୀକେ ତମେ କାଣା ଲେଖବ? ଦନ୍ତ ସ ଲେଖବ, ବୁଝିପାରଲ? ଦରଜି, ଦରଜିକେ ତମେ ଏନ୍ତା ବାଲା ଜି ନାଇଁ ଲେଖିଦେବ ନା, ଏନ୍ତା ଜି ଲେଖିଦେଲ ବଲେ ମିଷ୍ଟେକ୍ ହେଇଗଲା, ତ ତମକେ ଇ ଜି ଏଖାର ଲେଖବାକେ ପଡ଼ବା। ଷଣ୍ଢ, ଷଣ୍ଢ ତି ମୂର୍ଦ୍ଧନ୍ୟ ଷ ଏଖାର ଲାଗ୍ବା, ଇଟା ତମକେ ମନେ ରଖବାକେ ପଡ଼ବା, ବୁଝଲ? ତାପରେ ଅନୁସ୍ୱାର ବିସର୍ଗ ଚନ୍ଦ୍ରବିନ୍ଦୁ, ଇଟା ଏନ୍ତିକିନା ହଂସରେ ୟୁଜ୍ ହେସି, ଦୁଃଖୀରେ ୟୁଜ୍ ହେସି, ଭଅଁରରେ ୟୁଜ୍ ହେସି, ଇ ସବୁ କିଛି। ତ ଇଟା ମୁଇଁ ତମକେ ନେକ୍ସଟ କ୍ଲାସ୍ ମାନକେ ବତାବି, ବୁଝଲ? ଇଟା ତମକେ ମୁଇଁ ଇ କ୍ଲାସ୍ କରବାର୍ ମିନିଂ କାଣା ଏ କି ପିଲେ, ତମେ ଜାନ ଯେ କେନ୍ ଜିନିଷ୍ ଅଧିକ୍ ଇମ୍ପୋର୍ଟାଣ୍ଟ ଏ। ଯେନ୍ ଜାଗାତି ହ୍ରସ୍ୱ ଇ ଲାଗିଛେ, ଦୀର୍ଘ ଇ ଲାଗିଛେ, ଇଟା ଇମ୍ପୋର୍ଟାଣ୍ଟ ଏ। ଯେନ୍ ଜାଗାତି ଋ ଲାଗିଛେ, ଇମ୍ପୋର୍ଟାଣ୍ଟ ଏ। ସ ମାନେ ତିନିଟା ସ, ତାଳବସ୍ୟ, ମୂର୍ଦ୍ଧନ୍ୟ ସ, ଦନ୍ତ୍ୟ ସ, ଇ ସ ଲାଗଲାଟା ମାନେ ଇମ୍ପୋର୍ଟାଣ୍ଟ ଏ। ଲ ଲାଗଲା ଜିନିଷ୍ ମାନେ, ଯେନ୍ ଜାଗାତି ଲ ଲାଗିଛେ, ହେଲା, ଛୋଟ୍ ଲ, ବଡ଼ ଲ, ସେଟା ଜାନବାଟା ଇମ୍ପୋର୍ଟାଣ୍ଟ ଏ, ବୁଝଲ? କେନ୍ ଡ଼ ରେ ତଲେ ବିନ୍ଦୁ ଦିଆଯିବା, କେନ୍ ଢ ରେ ତଲେ ବିନ୍ଦୁ ଦିଆଯିବା, ଇ ସବୁ କିଛି ତମର ଜାନବାର ଇମ୍ପୋର୍ଟାଣ୍ଟ ଏ। ନି ହେଲେ ତମର ମାର୍କ ଗଲା, ବୁଝଲ କି ନି? ତମକେ ଇଟା ଇମ୍ପୋର୍ଟାଣ୍ଟ ଏ ଭାବିକିନା ମାନେ ପ୍ରାକ୍ଟିସ୍ କରଲେ ଯାଇକିନା ହେବା, ବୁଝିହେଲା? ତାପରେ ଦେଖ, ନେକ୍ସଟ ଆମର କାଣା ରହିଛେ? ଅକ୍ଷର ଶିକ୍ଷା। ଏନ୍ତି ତମେ ତ ଇଟା ଜାନିଛ, ଇଟା ମୁଇଁ ଇଛନ୍ ଜଷ୍ଟ କହିଥିଲି। A for apple, B for ball, C for cat, D for dog, ମାନେ କୁକୁର, ବିଲେଇ, ବଲ୍, ସେଓ, ଇଟା ତ ସମସ୍ତେ ଜାନିଛ କାଁ କାଣା ଯେ, ବୁଝିହେଲା? ଦେଖ, E for egg, ଅଣ୍ଡା, F for fees, ମାଛ, G for ଗ୍ରେପ୍ସ, ଅଙ୍ଗୁର, H for ହର୍ସ, ଘୋଡ଼ା, I for iron, ଇସ୍ତ୍ରୀ। ଆଇରନ୍ କରସ ନା ପିଲାମାନେ? ଆଇରନ୍ କରିକିନା ଡ୍ରେସ୍ ପିନ୍ଧିକିନା ଆଏସ କି ନି ସ୍କୁଲକେ, ତ ସେ ଆଇରନ୍କେ ଇସ୍ତ୍ରୀ କହେସନ୍। J for Jekyll, ବିଲୁଆ। ବିଲୁଆ ବଡ଼ ଚତୁର, ପଇଡ଼ ବଡ଼ ମଧୁର। ତ ସେ ବିଲୁଆକେ ଇଂଲିଶ ଲାଙ୍ଗୁଏଜରେ କାଣା କହେସନ୍? ଜାକେଲ୍ କହେସନ୍। JACKLE, Jekyll. ଚା ବନା ହେସି ପିଲେ, ହେଲା, ଚା ସେଣ୍ଟର ମାନଙ୍କରେ, ଚା ଦୁକାନରେ କାଣା ବନା ହେସି? ଚା ପାତ୍ର, କେଟଲିରେ ଆମେ ଚା ୟୁଜ୍ କରସୁଁ। ତ K for କେଟଲି, KETTLE, କେଟଲି ମାନେ ଚା ପାତ୍ର, ଯେନ୍ ଜାଗାରେ ଚା ବନା ହେସି, ହେଲା। L for lemon, lemon ମାନେ ଲେମ୍ବୁ। ଇଟା ମାନେ ସବୁ ଲେଖା ହେଇଛେ, ହେଲା। ଇଟା ବି ତମକେ ଜାନବା ଜିନିଷ୍ ଏ, ତ ତମେ ଇଟାକେ ପ୍ରାକ୍ଟିସ୍ କର, ହେଲା। ମୁଇଁ ତମକେ କେତେଟା ୱାର୍ଡ଼ ଦେବି ପିଲେ, ବୁଝଲ? ଖାଲି ପ୍ରିମିୟମ୍ ଷ୍ଟୁଡେଣ୍ଟ ମାନେ, ଯେନ୍ ମାନେ ସବସ୍କ୍ରିପସନ୍ ନେଇଛନ୍, ସେମନକେ 50 କି 100ଟା ମୁଇଁ ତମକେ ୱାର୍ଡ଼ ଦେବି ରିସର୍ଚ୍ଚ କରିକିନା। ଯେନ୍ ୱାର୍ଡ଼ ଆଁତ୍ରେ କାଣା ହେବା କି ତମେ ସେଟାକେ ଘୋଷି ପକାହ, ପଢ଼ି ପକାହ କି ପ୍ରାକ୍ଟିସ୍ କରିକିନା ମନେ ରଖି ପକାହ। କେନ୍ତି କରି ବି ତମେ ମନେ ରଖି ପକାହ, ସେ 50ରୁ 100ଟା ୱାର୍ଡ଼ ନି ଥିବା, ସେଟା ତମ ଡେ ଟୁ ଡେ ଲାଇଫ୍ ହେଲା, ତମର୍ ଡେଲି ୟୁଜ୍ ହଉଥିବା ସେ ୱାର୍ଡ଼, ସେ ୱାର୍ଡ଼କେ ତମକେ ମନେ ରଖବାଟା ମୋଷ୍ଟ ଇମ୍ପୋର୍ଟାଣ୍ଟ ଏ। ଦେଖ, ଇଂଲିଶ ଜାନବାର୍ ଅଛେ, ଇଂଲିଶ ପଢ଼ବାର୍ ଅଛେ ବଲେ 2ରୁ 3000, 2Kରୁ 3K, ଇ 2ରୁ 3000ଟା ୱାର୍ଡ଼ ଥି ଏଖାର୍ ପୁରା ଇଂଲିଶ ଚାଲସି ନା। ଇ 2000ରୁ 3000 ୱାର୍ଡ଼ ତମେ ଯଦିରୁ ମନେ ରଖିଦେଲ ବଲେ ତମର୍ ଇଂଲିଶ ପରଫେକ୍ଟ ହେଇଯିବା, ବୁଝଲ? ଆର୍ ସେ ମନେ ରଖବାର୍ ଟ୍ରିକ୍ ମାନେ ମୁଇଁ ତମକେ ବତାବି, କେନ୍ତି କେନ୍ତି କିନା ମନେ ରଖାହେସି ଯେ। ଆର୍ ଇଟା ବି ମୁଇଁ ତମକେ ଇଛନ୍ ସବୁ ଲାଷ୍ଟ ତକ୍ ତମକେ ଇଟା କହେବି କେଁ, A for apple, B for ball। ତମେ ବଡ଼୍ ହେଲ ନା, ହେଲା, ବଡ଼୍ ହେଲ ନା ମାନେ ତମର୍ ମାଇଣ୍ଡ ଡେଭଲପ୍ ହେଲା ନା, ଆର୍ ତମେ ଅଧିକ୍ ପଢ଼ଲ ନା ଭଲ୍ କିନା, ହେଲା, ଏଭେ ତମେ ଟିକେ ଅଧିକ୍ କାମ୍ ବି କରିପାରବ। ଗୁଟେ ଦୁଇ ପେଜ୍ରୁ ପାଞ୍ଚ ପେଜ୍, 10 ପେଜ୍ ବି ପଢ଼ିପାରବ। ତାର୍ ସ୍କ୍ରିନସଟ୍ ନିଅ, ନି ହେଲେ ପୁରା ଲେଖ ଆର୍ ପ୍ରାକ୍ଟିସ୍ କର, ଆରୁ ମତେ ମେସେଜ୍ କରବ, ହେଲା, ଯେ ତମର୍ କେତେ ଦୂର୍ ଗଲା ପ୍ରାକ୍ଟିସ୍, ମୁଇଁ ସବୁ ଚେକ୍ କରମି। ଆମର୍ ପ୍ରିମିୟମ୍ ଷ୍ଟୁଡେଣ୍ଟ ମାନେ ଯେନ୍ ମାନେ ଅଛନ୍, ସେମାନଙ୍କର୍ ସବୁ ଚେକ୍ କରାହେସି ଇଟା ପିଲେ। ସେମାନେ ଘରେ ହେନ୍ତା ଖାଲି କ୍ଲାସ୍ କରିକିନା ଟଙ୍କି ଦଉଛନ୍ କି ପଢ଼ାପଢ଼ି କରୁଛନ୍ ବି ଯେ, ତାକର୍ ଚେକ୍ କରାହେସି। ତ ତମେ ଇଟା ସବୁ ମତେ ପଠାବ ଲେଖିକିନା, ପ୍ରାକ୍ଟିସ୍ କରିକିନା, ହେଲା। ଇଟା ଗଲା। ତାପରେ ଦେଖ ପିଲେ, ଆକ୍ଚୁଆଲି କାଣା ରହୁଛେ, ଆମର୍ ଯେନ୍ ବ୍ୟଞ୍ଜନ ବର୍ଣ୍ଣ ଅଛେ, କ, ଖ, ଗ, ଘ, ң, ହେଲା, ଚ, ଛ, ଜ, ଝ, ଞ୍ଜ, ଇଟା ଲେଖା ହେଇଛେ। ଦେଖ ପିଲେ, କ, ଖ, ଗ, ଘ, ң, ଲେକିନ୍ ତାର୍ ତଲେ ଗୁଟେ ଗୁଟେ ହଲନ୍ତ ଚିହ୍ନା ଦିଆ ହେଇଛେ ପିଲେ। କାଣା ଦିଆ ହେଇଛେ? ହଲନ୍ତ ଚିହ୍ନା ଦିଆ ହେଇଛେ। ସବୁଥି ହଲନ୍ତ ଚିହ୍ନା ଦିଆ ହେଇଛେ, ବୁଝିପାରଲ? ଇ ହଲନ୍ତ ଚିହ୍ନା କାଏଁଥି ଲାଗି ଦିଆ ହେଇଛେ ପିଲେ? ଇଟା ହେଲା ତାକର୍ ଓରିଜିନାଲ୍ ରୂପ, ହେଲା, ଓରିଜିନାଲ୍ ରୂପ, ବ୍ୟଞ୍ଜନ ବର୍ଣ୍ଣର ଓରିଜିନାଲ୍ ରୂପ, ହେଲା। ଅରିଜିନାଲି ମାନେ ଏନ୍ତା ଥିସନ୍। ଦେଖ, କ ହଲନ୍ତ, ଖ ହଲନ୍ତ, ଗ ହଲନ୍ତ, ଘ ହଲନ୍ତ, ଞ ହଲନ୍ତ, ଏନ୍ତି ଲାଷ୍ଟକେ ଆସିଛେ ହ ହଲନ୍ତ, ଲ ହଲନ୍ତ, ୟ ହଲନ୍ତ। ବୁଝିହେଲା? ମଝିରଟା ନି ପଢ଼ିନା ତମେ ବୁଝିଯିବ ଯେ ସବୁ ବର୍ଣ୍ଣ ଥି ଗୁଟେ ଗୁଟେ ହଲନ୍ତ ଲାଗିଛେ। ଲେକିନ୍ ଆମେ ଲେଖ୍ସୁଁ କ, ଖ, ଗ, ଘ, ң, ଇନ ହଲନ୍ତ ନାଇଁ ଲାଗବାର୍। କ, ଖ, ଗ, ଘ, ң, ଚ, ଛ, ଜ, ଝ, ଞ୍ଜ, ଇ ୱାର୍ଡ଼ ମାନଙ୍କର୍ ଥି କାଣା ଲାଗିଛେ କେଁ? ହଲନ୍ତ ଲାଗିଛେ କେଁ? ନାଇଁ ଲାଗବାର୍ ହଲନ୍ତ। ତାର୍ ମିନିଂ କାଣା ଦେଖ ପିଲେ, କ ସଙ୍ଗେ ଅ ମିଶିଗଲା, କ ହଲନ୍ତ ସଙ୍ଗେ ଅ ମିଶିଗଲା ବଲେ ସେଟା କ ହେଇଯିବା। ଖ ହଲନ୍ତ ସଙ୍ଗେ ଅ ମିଶିଗଲା, ଖ ହେଇଯିବା। ଗ ହଲନ୍ତ ସଙ୍ଗେ ଅ ମିଶିଗଲା, ଗ ହେଇଯିବା। ଘ ହଲନ୍ତ ସଙ୍ଗେ ଅ ମିଶିଗଲା, ଘ ହେଇଯିବା। ଞ ହଲନ୍ତ ସଙ୍ଗେ ଅ ମିଲିଗଲା ବଲେ ଆମର୍ ଞ ହେଇଯିବା। ବୁଝିହେଲା? ଇ ହଲନ୍ତ ଚିହ୍ନା ଇ ଲାଷ୍ଟକେ ଯେନ୍ଟା ନି ବନିଛେ ପିଲେ, ଇଥି ହଲନ୍ତ ଚିହ୍ନା ନାଇଁ ନା। ଦେଖ, ଯଦିରୁ କ, ଖ, ଗ, ଘ, ң ତମେ ପଢୁଛ ଆର୍ ଇଥି ହଲନ୍ତ ଚିହ୍ନା ନାଇଁ ନା, ବଲେ ତମେ ଜାନିଯିବାର୍ କଥା ଯେ ଇ କ ରେ, ଖ ରେ, ଗ ରେ, ଘ ରେ, ଞ ରେ ଯେତେ ବି ଅଛେ, ଆରୁ ଇନ ଯଦିରୁ ହଲନ୍ତ ଚିହ୍ନା ନାଇଁ ନା, ବଲେ ତମେ ଜାନିଯିବାର୍ କଥା ଯେ ପିଲେ ଇନ ଅ ମିଶିକିନା ଅଛେ। ହେଲା, ଆର୍ ଯଦିରୁ ଅ ମିଶିକିନା ନାଇଁ ନା, ବଲେ ସେଟା ଆମର୍ ହଲନ୍ତ ଲାଗିଥିବା, ବୁଝଲ? ଇ ଲଗେ ଦେଖ, କ ହଲନ୍ତ, ଖ ହଲନ୍ତ, ଗ ହଲନ୍ତ, ଘ ହଲନ୍ତ, ଞ ହଲନ୍ତ, ଏନ୍ତା ହଲନ୍ତ ମାତ୍ରା ଦେଇକିନା ଲେଖା ହେଇଛେ। ତାର୍ ମିନିଂ ଇଟା ଯେ ଇଥି ଅ ମିଶିକିନା ନାଇଁ ନା। ଏତ୍କି ବୁଝିଗଲ? ଲେକିନ୍ ଇ ଲଗେ କ, ଖ, ଗ, ଘ, ң, ଚ, ଛ, ଜ, ଝ, ଞ୍ଜ, ଟ, ଠ, ଡ, ଢ, ଣ, ତ, ଥ, ଦ, ଧ, ନ, ପ, ଫ, ବ, ଭ, ମ, ଜ, ର, ଲ, ୱ, ତାଳବସ୍ୟ, ମୂର୍ଦ୍ଧନ୍ୟ ସ, ଦନ୍ତ୍ୟ ସ, ହ, ଲ, ୟ, ଇଟା ମାନେ ଲେଖା ହେଇଛେ। ଆରୁ ଇନ କାଣା ହେଲା, ଆମର୍ ହଲନ୍ତ ମାତ୍ରା ନାଇଁ ନା। ତାର୍ ମାନେ କାଣା ପିଲେ, ହଲନ୍ତ ମାତ୍ରା ନାଇଁ ନା ଇନ, ବଲେ ଇନ ଅ ମିଶିକିନା ଅଛେ। ବୁଝିହେଲା? କ ହଲନ୍ତରେ ଆମେ ଅ ମିଶେଇ ଦେଲେ କ ହେଇଗଲା, ଖ ହଲନ୍ତରେ ଅ ମିଶେଇ ଦେଲେ ଖ ହେଇଗଲା, ଗ ହଲନ୍ତରେ ଅ ମିଶେଇ ଦେଲେ ଗ ହେଇଗଲା, ଘ ହଲନ୍ତରେ ଅ ମିଶେଇ ଦେଲେ ଘ ହେଇଗଲା, ଞ ହଲନ୍ତରେ ଅ ମିଶେଇ ଦେଲେ ଞ ହେଇଗଲା। ଏତ୍କି ମୁଇଁ କେତେ ଥର କହେଲି ନା ତମକେ ବୁଝାବା ଲାଗି, ବୁଝିହେଲା? ତମେ ଖାଲି ଏତ୍କି ବୁଝ, ଯେନ୍ ଜିନିଷ୍ ଥି, ଯେନ୍ ବର୍ଣ୍ଣ ମନ୍ ଥି, ଯେନ୍ ବ୍ୟଞ୍ଜନ ବର୍ଣ୍ଣ ମନ୍ ଥି ହଲନ୍ତ ଅଛେ ବଲେ ସେନ ଅ ମିଶିକିନା ନାଇଁ ନା। ଆଉ ଯେନ୍ ବର୍ଣ୍ଣ ମନ୍ ଥି, ଯେନ୍ ବ୍ୟଞ୍ଜନ ବର୍ଣ୍ଣ ମନ୍ ଥି, ହେଲା, ଇଟା ଯେନ୍ ବ୍ୟଞ୍ଜନ ବର୍ଣ୍ଣ ଅଛେ, ଇଥି ଯଦିର୍ ହଲନ୍ତ ମାତ୍ରା ନାଇଁ ନା, ବଲେ ତମେ ଜାନିଯିବ ଯେ ଇନ ଅ ମିଶିକିନା ଅଛେ। ଦେଖ, ଇଥି ଅ ମିଶିଗଲା କେ ଇ ଜିନିଷ୍ ମନ୍ ଥି ହଲନ୍ତ ନାଇଁ ନା। ଏତ୍କି ବୁଝିଗଲ? ଯଦି ଆମେ ଇ କ ରେ, ଇ ଯେନ୍ କ ବନଲା, କ କେନ୍ତି କିନା ବନଲା? ଅ ମିଶଲା ଆର୍ ହଲନ୍ତ ହଟଲା କେ କ ବନଲା। ଖ ବି ହେନ୍ତି କିନା ବନିଛେ, ଗ ବି, ଞ ବି, ହେଲା, ୱ ବି ହେନ୍ତିକିନା ବନିଛେ, ଘ ବି ଏନ୍ତିକିନା ବନିଛେ। ଏନ୍ତି ସବୁ ହ ତକ୍ କେନ୍ତିକିନା ବନିଛେ, ଲ ୟ ତକ୍ କେନ୍ତିକିନା ବନିଛେ? ହଲନ୍ତ ହଟଲା ଆର୍ ଅ ମିଶି ସାରଲାକେ ଏନ୍ତା ଇଟା ମାନେ ବନିଛେ, ବୁଝିହେଲା? ଲେକିନ୍ ଆମେ ଇ କରେ ଆ ମିଶେଇ ଦମୁ ବଲେ କାଣା ହେବା ପିଲେ? କ ଆକାରେ କା ହେଇଯିବା। ଇ ଖରେ ଆ ମିଶେଇ ଦମୁ ବଲେ ଖ ଆକାରେ ଖା ହେଇଯିବା। ଗରେ ଆ ମିଶେଇ ଦମୁ ତ ଗ ଆକାରେ ଗା ହେଇଯିବା। ତମେ ଏତ୍କି ଖାଲି ବୁଝ ଯେ ଯେନ ହଲନ୍ତ ନେଇନା ବଲେ ସେନ ଅ ମିଶିଛେ, ଆର୍ ଯେନ ହଲନ୍ତ ଅଛେ ବଲେ ସେନ ଅ ନାଇଁ ମିଶବାର୍। ହେଲା, ଇ ଜିନିଷ୍ରେ ମୁଇଁ ତମକେ ଏତ୍କି ବୁଝାବାକେ ଏଖାନ୍ ଚାହୁଁଛେଁ। ଠିକ୍ ଅଛେ, ନେକ୍ସଟ ଦେଖ, ନେକ୍ସଟ କାଣା ହେଲା ଦେଖ ପିଲେ। ଦେଖ, ଆମେ ଦେଖ, ମୁଇଁ ଇଛନ୍ ମୁଇଁ ତମକେ ରିସେଣ୍ଟଲି କହିଥିଲି, ଆମେ ଯଦି କ ଲେଖୁଛୁଁ ବଲେ KA କ ଲେଖୁଛୁଁ। ହେଲା, ନେକ୍ସଟ ପ୍ରିଭିୟସ୍ କ୍ଲାସ୍ରେ ମୁଇଁ କହିଥିଲି ଇଟା, ଖ ଲେଖୁଛୁଁ ବଲେ ମଝିତି H fit କରନୁ, ଖ ହେଇଗଲା। ଗ ଲେଖୁଛୁଁ ବଲେ ଆମେ GA ଗ ଲେଖୁଛୁଁ, ଯଦି ଘ ଲେଖବାର୍ ଅଛେ ବଲେ ମଝିତି H fit କରମୁ, ଘ ହେଇଯିବା। ବୁଝିହେଲା? ଇଟା ତ ହଲନ୍ତ ମିଶିଛେ ଇନ, ନାଇଁ, ନାଇଁ, ଇନ ସରି, ହଲନ୍ତ ନାଇଁ, ଇନ ଅ ମିଶିଛେ। ଅ ମିଶଲାକେ କ ହେଲା, ଅ ମିଶଲାକେ ଖ ହେଲା, ଅ ମିଶଲାକେ ଗ ହେଲା, ଅ ମିଶଲାକେ ଘ ହେଲା, ଆର୍ ହଲନ୍ତ ଚିହ୍ନା ହଟିଗଲା। ହେଲା, ଆର୍ ଇଟାକେ ଆମେ କ, ଖ, ଗ, ଘ ଏନ୍ତା ପଢ଼ୁଛୁଁ ଆମେ, ଆର୍ ତାର୍ ଇଂଲିଶ ହେଲା ଇଟା। ଲେକିନ୍ ଯେନ କରେ ହଲନ୍ତ ଅଛେ, ଖରେ ହଲନ୍ତ ଅଛେ, ଗରେ ହଲନ୍ତ ଅଛେ, ଘରେ ହଲନ୍ତ ଅଛେ, ୱରେ ହଲନ୍ତ ଅଛେ, ଇତାର୍ ବି ଇଂଲିଶ ରୂପ ଅଛେ ପିଲେ। ଇତାର୍ ଇଂଲିଶ ରୂପ ଇଟା ଯେ କର ଯେନ୍ A ଅଛେ, ସେ A ନାଇଁ ଲାଗେ ନା ଇନା। KHA ଖ ଅଛେ, ତାର୍ A ନାଇଁ ଲାଗେ ନା। GA ଗ ହେସି, ତାର୍ A ନାଇଁ ଲାଗେ। GHA ଘ ଅଛି, ତାର୍ A ନାଇଁ ଲାଗେ। NA ୱ ହେସି, ତାର୍ A ନାଇଁ ଲାଗେ। ବୁଝଲ? ଯଦି ତମକେ ହଲନ୍ତ ବାଲା ଇଂଲିଶ ରୂପ ଜାନବାର୍ ଅଛେ ବଲେ ଇ ଲଗେ ସବୁ ଜିନିଷ୍ର A ଇ ଲଗେ ଡିସାପିୟର ଅଛେ, ମାନେ A ଇ ଲଗେ A ଏଖାର୍ ନାଇଁ ନା, A missing ଅଛେ। ହେଲା, A କାଣା ଅଛେ? ମିସିଂ ଅଛେ। ଦେଖ, ସବୁ ନେ A missing ଅଛେ, ସବୁ ୱାର୍ଡ଼ ନେ। ସବୁ ୱାର୍ଡ଼ରେ କାଣା ଅଛେ? A ଆମର୍ ମିସିଂ ଅଛେ। ଇଟା ଦେଖ, A କାଣା ଅଛେ? ମିସିଂ ଅଛେ। A ଏଖାର୍ ନାଇଁ ନା ଲାଷ୍ଟକେ। ବୁଝିହେଲା? ଯଦି A ନାଇଁ ନା ବଲେ ତମେ କାଣା ବୁଝଲ କି ଇଟା ସବୁ ହଲନ୍ତର ମାତ୍ରା, ମାନେ ମାତ୍ରା ତ ନାଇଁ କୁହାଯାଏ, ଇଟା ହେଲା ଅରିଜିନାଲ ରୂପ। ହେଲା, ହଲନ୍ତ। ହଲନ୍ତ ଯଦି ଅଛେ ବଲେ ଲାଷ୍ଟକେ A ନାଇଁ ରହେ। ଆର୍ ହଲନ୍ତ ନାଇଁ ନା ବଲେ KA କ, ହଲନ୍ତ ନାଇଁ ନା KHA ଖ, ହଲନ୍ତ ନାଇଁ ନା GA ଗ, ହଲନ୍ତ ନାଇଁ ନା GHA ଘ। ବୁଝିପାରଲ? ହଲନ୍ତ ନାଇଁ ନା ବଲେ ଏଥି ଅ ମିଶି ସାରଲା ନା। ବୁଝିହେଲା ପିଲେ? ଇଟା ଏଖାନ୍ ମୁଇଁ ତମକେ ବୁଝାବାର୍ ଲାଗି ଚାହୁଁଥିଲି। ହେଲା, ତାପରେ ଦେଖ ପିଲେ, ଆମର୍ ଆସ୍ଲା ନେକ୍ସଟ ଆମର୍ ଅ ବନା। କାଣା ଆସ୍ଲା? ହେଲା, ପହଲା ୱାର୍ଡ଼ ଅ ବନା। ଦେଖ, ଅଖ, ରଖ, ଆଇ, ଉଇ, ଇସ, ଆସ, ଉନ, ଋଣ, ଏକ, ଓଟ। ଇଟା ହେଲା ଅ ବନା। ବୁଝିହେଲା? ଇନ କାଣା ହଉଛେ ଦେଖ, ମୁଇଁ ଲଗେ ଯେନ୍ତା ବହିରେ ଲେଖା ହେଇଛେ, ବର୍ଣ୍ଣବୋଧରେ ଲେଖା ହେଇଛେ, ସେଟା ଖାର୍ ମୁଇଁ ନକେ ଲେଖିଦିଛେଁ। କର, ଖର, ଗଛ, ଘଟ। ଦେଖ, KA କ, ଆରେ ର, ହେଲା, ଯେନ୍ଟା କି ତମକେ ପଢ଼ା ହେଇଥିଲା, ହେଲା, KA କ, ଆରେ ର, ଫାର୍ଷ୍ଟ କ୍ଲାସ୍ରେ ବୁଝା ହେଇଥିଲା। ତମେ ଯଦି ଫାର୍ଷ୍ଟ କ୍ଲାସ୍ ନାଇଁ ଦେଖବାର୍, ସେଟା ଦେଖିକିନା ଆସ, ତାପରେ ଯାଇକିନା ଇଟା ବୁଝିପାରବ, ନାଇଁ ହେଲେ ବୁଝି ନି ପାର। KHA ଖ, ଆରେ ର, ଖର, GA ଗ, CHA ଚ, ଗଛ, GHA ଘ, TA ଟ, ଘଟ। ବୁଝିହେଲା? ଇଟା ସବୁ ଇନ ଲେଖା ହେଇଛେ। ଲେକିନ୍ ଇମ୍ପୋର୍ଟାଣ୍ଟ କାଁଥିର୍ ଲାଗି ମୁଇଁ ଇଟା ଲେଖିଛେଁ ପିଲେ? ଯେତେ ବି ପ୍ରିମିୟମ୍ ଷ୍ଟୁଡେଣ୍ଟ ମାନେ ଅଛ, ମୁଇଁ ତମକେ ସୂତ୍ର ବତେଇଦେବି, କେନ୍ତା କିନା କେନ୍ କେନ୍ ଜିନିଷ୍ ହେଇଛେ ସେଟା କହିଦେବି। ତମେ ସେଟାକେ ତିନ୍ ଥର ପ୍ରାକ୍ଟିସ୍ କରବ, ତାର୍ PDF ବନାବ, ଆର୍ ମତେ ପର୍ସନାଲି ହ୍ୱାଟ୍ସଆପ୍ରେ ପଠାବ। ମୁଇଁ ସେଟାକେ ଚେକ୍ କରବି ଯେ ତମେ ସବୁଦିନ ଲେଖୁଛ କି ନାଇଁ। କେନ୍ ଲଗେ ମିଷ୍ଟେକ୍ ଅଛେ ବଲେ ବି ମୁଇଁ ସେଟାକେ କରେକ୍ଟ କରିକିନା ତମକେ SMS କରବି, ବୁଝିହେଲା? ସେଥିର୍ ଲାଗି ଇ ଜିନିଷ୍ ମାନେ ତମକେ ଲେଖା ହଉଛେ, ବଲେ ଲେଖିକିନା ବୁଝା ହଉଛେ। ଦେଖ, ଯେନ୍ତା କି ଇଟା ତ ସବୁ ତମେ ଇଂଲିଶ୍ ଥି ଲେଖବ ଏଖାର୍, ମୁଇଁ ତ ଯେନ୍ଟା ଫାର୍ଷ୍ଟ କ୍ଲାସ୍ରେ ବୁଝେଇ ଦେଇଛେଁ। ପ ଟ, PA ପ, TA ଟ, ଫଲ, PHA ଫ, LA ଲ, ଇଟା ଲେଖା ହେଇଛେ। ବଡ଼, BADA ବଡ଼, ଭଲ, BHA ଭ, LA ଲ। ଇଟାକେ ତମେ ତିନ୍ ଥର ଲେଖିକିନା PDF ବନେଇକିନା ମତେ ପର୍ସନାଲି ହ୍ୱାଟ୍ସଆପ୍ରେ ପଠାବ, ସେଟାକେ ମୁଇଁ ଚେକ୍ କରବି। ତାରୁ ଜଣା ପଡ଼ବା ଯେ ତମେ ଠକୁଛ କି ଘରେ ଖାଲି ଟାଇମ୍ ପାସ୍ କରୁଛ, ଏନ୍ଜୟ କରୁଛ ଆର୍ ପଢ଼ବାର୍ ନାଇଁ ନା। ହେଲା, ତାର୍ କାଣା କି ଡିସିପ୍ଲିନ୍ ଲାଗି ତମେ ଇ ସବୁ କିଛି ମକେ ପଠାବ, ଆର୍ ମୁଇଁ ଡେଲି ଚେକ୍ କରବି ସବୁ ଲୋକର୍, ହେଲା। ତ ଇଟା ହେଇଗଲା କାଣା? ହଁ, ଇଟା ମୁଇଁ ତମକେ ଏନ୍ତିକିନା ତମେ ପଠାବ, ହେଲା। ଇଟା ମୁଇଁ ପହେଲା ଦୁଇଟା କ୍ଲାସ୍ ଲଙ୍ଗ୍ ହଉଛେ, ହେଲା, ଖୁବ୍ ବଡ଼ ହଉଛେ। କାଁଥିର୍ ଲାଗି ମୁଇଁ ତମକେ ସବୁ ସିଷ୍ଟମ୍ ବୁଝାବା ଲାଗି ଦୁଇଟା କ୍ଲାସ୍ ଲମ୍ବା କରବାକେ ପଡୁଛେ। ନେକ୍ସଟ କ୍ଲାସ୍ ମାନେ ଛୋଟ୍ ଛୋଟ୍ ହେବା, ଆର୍ ସାଙ୍ଗେ ସାଙ୍ଗେ ତମେ ତାର୍ କାମ୍ କରିକିନା ହ୍ୱାଟ୍ସଆପ୍ରେ ମକେ ପଠାବ ଆର୍ ମୁଇଁ ଚେକ୍ କରବି, ହେଲା। ଖୁବ୍ ଜଲ୍ଦି 20 ଟୁ 30 ଡେଜ୍ ଭିତରେ ଏକା ତମକେ ଇ ସବୁ କିଛି ଶିଖାବାର ଅଛେ। ପୁରା ପରଫେକ୍ଟଲି ପଢ଼ି ଜାନୁଥିବାର ଅଛେ ଇଂଲିଶ, ଓଡ଼ିଆ ବି, ଆଉ ଲେଖି ବି ଜାନୁଥିବାର ଅଛେ। ସେଥିର୍ ଲାଗି ଏତ୍କି ଟ୍ରାଏ କରାହଉଛେ, ଏତ୍କି ମେହନତ କରାହଉଛେ, ଠିକ୍ ଅଛେ ପିଲେ? ଆର୍ ଏଥି ଇମ୍ପୋର୍ଟାଣ୍ଟ ଜିନିଷ୍ କାଣା ନୁରବାର ଅଛେ ତମକେ? କେନ୍ ନକେ ଲ ମନେ ଲାଗୁଛେ, ଲ, ହେଲା। କେନ୍ ଲଗେ ହର୍ଷଉ ଇ ମନେ ଲାଗୁଛେ, ଦୀର୍ଘ ଇ ମନେ ଲାଗୁଛେ, ହର୍ଷଉ ମନେ ଲାଗୁଛେ, ଦୀର୍ଘ ଉ ମନେ ଲାଗୁଛେ। ସ ମନେ କେନ୍ ଲଗେ ଲାଗୁଛେ? ତାଳବସ୍ୟ, ମୂର୍ଦ୍ଧନ୍ୟ ସ, ଦନ୍ତ୍ୟ ସ। ଲ ମନେ କେନ୍ ଲଗେ ଲାଗୁଛେ? ଜ ମନେ କେନ୍ ନକେ ଲାଗୁଛେ? ଇ ସବୁ କିଛି ତମକେ ଦେଖବାକେ ପଡ଼ବା। ଆର୍ ସେ ଅଲସ, ଦେଖ, ଇ ଲଗେ ଦନ୍ତ୍ୟ ସ ଲାଗିଛେ ଆର୍ ଛୋଟ୍ ଲ ଲାଗିଛେ। କଲସ, ଦନ୍ତ୍ୟ ସ ଲାଗିଛେ, ବୁଝିଲା? ଶୟନ, ତାଳବସ୍ୟ ଲାଗିଛେ। ସମୟ, ହେଲା, ଇଟା କାଣା ଅଛେ? ସମୟ, ଦନ୍ତ୍ୟ ସ ଲାଗିଛେ। ଔଷଧ, ମୂର୍ଦ୍ଧନ୍ୟ ସ ଲାଗିଛେ। ଇ ସବୁ କିଛି ତମକେ ପ୍ରାକ୍ଟିସ୍ କରବାର ଅଛେ କିନି। ଯେନ୍ ଲଗେ ଏନ୍ତା ଡବଲ୍ ଥିଲା ଜିନିଷ୍ ମାନେ ଅଛେ, ସେଟାକେ ତମେ କାଣା କରବ? ଟିକେ ଜାଦା ପ୍ରାକ୍ଟିସ୍ କରବ, ଠିକ୍ ଅଛେ? ଇଟା ତ ତମେ ପଢ଼ି ପକାବ ନା। ଆର୍ ପ୍ରିମିୟମ୍ ଷ୍ଟୁଡେଣ୍ଟ ମାନକେ ଇତାର PDF ତ ମିଲିଯିବା, ତାକର ଟେଲିଗ୍ରାମ ଗ୍ରୁପରେ ଇତାର PDF ଯିବା। ସେମାନେ ଅଧିକ ଲେଖା ଲୁଖି ନି, ତମେ କ୍ଲାସ୍ କର, ସ୍କ୍ରିନସଟ୍ ନେଇକିନା ଲେଖବାର ଅଛି ଲେଖ, ଆର୍ ବାକି PDF ମାନେ ବି ପଠେଇ ଦିଆଯିବା। ଠିକ୍ ଅଛେ ପିଲେ, ଖୁବ୍ ଲମ୍ବା କ୍ଲାସ୍ ହଉଛେ। ନେକ୍ସଟ କ୍ଲାସ୍ରୁ କାଣା ହେବା, ଟିକେ ଛୋଟ୍ ଛୋଟ୍ କ୍ଲାସ୍ ହେବା, ଆର୍ ତମେ ଜଲ୍ଦି ବହୁତ କିଛି ଶିଖବ। ତମକେ ଖାଲି ଘରେ ପ୍ରାକ୍ଟିସ୍ କରବାର ଅଛେ, ଆଉ କିଛି ନି।